ଏଇଟା ଦେଖି ପାରୁଥିବେ, ଏଇଟା ଅଶୋକ ଚକ୍ର ହେଲା ଆମର, ଆଉ ଏଇଟା ହେଲା ଗେଟ୍। ତ ମୁଇଁ ଇଆଡ଼ର ବେଟି, ସେ ଇଆଡ଼ର ବହଇ। ବର୍ତ୍ତମାନ ଆମେ ପହଞ୍ଚି ଯାଇଛୁ ସୁନ୍ଦରଗଡ଼, ଆଉ ସୁନ୍ଦରଗଡ଼ରେ ବାବୁ କରୁଛନ୍ ନାସ୍ତା, ଆଉ ମତେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome back to my new vlog. So ଚାଲୁନ୍, ଆଜି ଗୁଟେ ନ୍ୟୁ ବ୍ଲଗ୍ସରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଆଜି ବ୍ଲଗ୍ସଟେ ଆସୁଛି ଆମର। ବହୁତ ଦିନ ପରେ ତ ଆଜିର ବ୍ଲଗ୍ସଟା ଆସୁଛେ। ତ ଚାଲ, ଆଜିର ବ୍ଲଗ୍ସଟା ଆପଣମାନେ କଣ୍ଟିନ୍ୟୁ ଦେଖୁନ୍ କାଣା ହଉଛେ ଯେ। ତ ଆମେ ଡେରି ନି କରୁ, ଆମେ ଷ୍ଟାର୍ଟ କରିଦେମା। ଚାଲ, let's go. ତ ଫିଲହାଲ ଆମେ ହେଇଗଲୁନୁ ଆକ୍ଚୁଆଲିରେ ରେଡି ଆଉ ଯାଉଛୁଁ ସୁନ୍ଦରଗଡ଼ ସ୍ୱାତୀଙ୍କର ମା ଘରକୁ। ଆଉ ବାଟେ ଯଦି କେନେ ଯଦି ବୁଲି ଯିମା ବେଲେ I will sure show you. ଆଉ କାଣା କହେବି, ଭିଡିଓ ମାନେ ଦେଖବାର୍ ନି ବୋ କେହି ବି। ଦେଖ ଟିକେ ଭିଡିଓ ମାନେ, ଭଲ୍ ଲାଗ୍ବା ଆମକେ। ମେନ୍ କଥା ହୁଡ଼ା ଶୁନି ଯାଉଛେ ଆମର। 19,000 ସବସ୍କ୍ରାଇବର ଅଛନ୍ ଆଉ ଭିଡିଓ ଦେଖବାର୍ ନି। 50, 100, 150, କାଣା ୟାର, ଗୁଲଗୁଲା କରିଦଉଛ ତୁମେ। ତ ଭିଡିଓ ମାନେ ଟିକେ ଦେଖ ହେଲା, ଆମକେ ମନାବାର୍ ଭଲ୍ ଲାଗ୍ବା। ପୁରା ଡାନ୍ସର ହେଇଛେ ଦେଖ, ଡାନ୍ସ ଟେ କରିଦେ। ମୋର୍ ବେଗ୍ କେ ଧରି ବାହାରିଥିଲେ ପାଠ କହିକିରି। ପାଠ କହିକିରି। ତ ଫିଲହାଲ ଗାଇସ୍, ଆମେ ବାହାରି ଗଲୁ ଏଟା ଘରନୁ। ଏଟା ଗୁଟେ ବୁଲି ଆସିଛେ ଆମର୍ ଘରକେ ଡାନ୍ସ କରି। ଏଟା ହେଲା ଆମର୍ ଟେମ୍ପୁ। ये हो गया हमारा बाइक, इसमें ही जाएंगे। ଯିବୁ କେଁ ଆମର୍ ସାଙ୍ଗେ? ହେଁ? ଆମର୍ ସାଙ୍ଗେ ଯିବୁ କେନ୍ତି? ଯିବ ତ? ହେଁ? ବୋପା? ଫିଲହାଲ ଗାଇସ୍, ଆମେ ପହଞ୍ଚି ଯାଇଛୁଁ ଏଟା ସୁନ୍ଦରଗଡ଼ ଆଉ ଝାରସୁଗୁଡ଼ା ବର୍ଡର ନିକେ। ଦେଖି ପାରୁଥିବେ, ଏଟା ହେଲା ବର୍ଡର। ବେଲେ ତୁମେ କେନ୍ ଆଡ଼େ ଅଛ? ହେଁ? ମୁଇଁ ଗୁଟେ ଟାଇମରେ ଦୁଇଟା ଜାଗାରେ ଅଛି। ଝାରସୁଗୁଡ଼ା ହେଇକି ସୁନ୍ଦରଗଡ଼। କେନ୍ତେ ଯିବ? ତ ଏଇଟା ହେଲା ଅଛି ଆଉ ଇ ସାଇଡରେ ଅଛି ଆଉ ଇ ସାଇଡରେ। ତ ଏଇଟା ଦେଖି ପାରୁଥିବେ, ଏଇଟା ଅଶୋକ ଚକ୍ର ହେଲା ଆମର, ଆଉ ଏଇଟା ହେଲା ଗେଟ୍। ତ ଅଶୋକ ଚକ୍ରଟା ଆକ୍ଚୁଆଲି ସୁନ୍ଦରଗଡ଼ ସାଇଡ୍ ଆଡ଼େ ବନିଛେ, ସିଆଡ଼େ ନାଇଁ ବନି ନାଇଁ। ଆଉ ଏମାନେ କାଣା କହୁଛନ୍ତି ଶୁଣ ଟିକେ। କିଛି ନାଇଁ କହି ତ। ତାପରେ ଇଆଡ଼ର ବେଟି ହୋ? ମୁଇଁ ଇଆଡ଼ର ବେଟି, ସେ ଇଆଡ଼ର ବହଇ। ନାଁଟା ସେ ଦେବା। ହେଥିଲାଗି। ଆଉ କାଣା କହୁଥିଲି କି? ଅଶୋକ ଚକ୍ରଟା ଆକ୍ଚୁଆଲି ସବୁଆଡ଼େ ଲାଗିଛେ। ହେଁ? ଇନଫରମେସନ ଇଟା ଦଉଛେ କି ମୁଇଁ ଇଟା ଆଉ ଟିକେ ଡେଭଲପ ହେବା, ଆଉ ଟିକେ ସୁନ୍ଦର ବନବା ଇ ଜାଗାଟା। ଇଟା ତ ହେଇଛେ ସେକ୍ସନ, ହଁ, ବନବା ଇଟା। ତମେ କେନ୍ତା ଜାନଲ? ନ୍ୟୁଜରେ ଦେଖିଥିଲି ମୁଇଁ। ବୀରମିତ୍ର ମେମୋରିଆଲ ଗେଟ୍ ଇଟା। ଆଉ ଏଇଠି ଜାଣିଥିବେ କି ସୁନ୍ଦରଗଡ଼ଟା ଫାଷ୍ଟରୁ ସୁନ୍ଦରଗଡ଼ ନି ଥିଲା, ଗାଙ୍ଗପୁରଗଡ଼ ଥିଲା, ଯେନ୍ଟା କି ଉପରେ ଲେଖା ଅଛି। ଆମେ ଆକ୍ଚୁଆଲିରେ ଇ ରାସ୍ତାରେ ସବୁବେଲେ ଯାଉଥିସୁଁ, ଆଉଥିସୁଁ ସବୁବେଲେ। ଆଜ୍ ନ ପହେଲା ଏଇଟା, ଚାଲ ଇନ ଢୁକି ଦେଖମା, ଟିକେ ଦେଖିଦେମା ଭାବଲୁ। ହେଲା, ସିଓର କମେଣ୍ଟ କରବେ। ଆଉ ଫିଲହାଲ ଆମେ ଏଇଟା ଫେର୍ ବାହାରଲୁ, ଏଖେନ୍ ଆଗକେ ବଢ଼ମା। ତ ଚାଲୁନ୍, ଆମର୍ ସାଙ୍ଗେ ବ୍ଲଗ୍ସରେ ଆପଣମାନେ ବନି ରହିଥାଉନ୍। ତ ଫିଲହାଲ ଗାଇସ୍, ଆମେ ଏଇଟା ପହଞ୍ଚି ଯାଇଛୁଁ ସୁନ୍ଦରଗଡ଼ ନିକେ। ଆଉ ଦେଖି ପାରୁଥିବେ ଇନର୍ ମାର୍କେଟ ଅଛି, ସଣ୍ଡେ ମାର୍କେଟ। ଆଉ ସ୍ୱାତି ଘିନୁଛନ୍ କାଣା କାଣା, ଧନିଆ ପତର ଟିକେ, ଏମିତି ଚିକେନ୍ ଖିଲାବେ ଆଜକେ। ଟମାଟର ଅଛେ ଇନ 30 ଟଙ୍କା କେଜି। ଯେନ୍ ରେଟ୍ ଥିଲା ପୁଆ 200। 200ରୁ 30କେ ଆଏଲାନ। ଧନିଆ ପତର ଘିନିକିରି ଆଇଛ। ଚିକେନ୍ ଖିଲାବ ପରେ ଆଜକା? ହେଁ? ହେଥିର୍ ଲାଗି ଘିନିଛ ତ? ବିରିୟାନୀ। ବିରିୟାନୀ ଖିଲାବ? ବର୍ତ୍ତମାନ ଆମେ ପହଞ୍ଚି ଯାଇଛୁ ସୁନ୍ଦରଗଡ଼। ଆଉ ସୁନ୍ଦରଗଡ଼ରେ ବାବୁ କରୁଛନ୍ ନାସ୍ତା। ଆଉ ମତେ ଟିକେ ଖାଇବାର୍ ଲାଗି ଇଚ୍ଛା ନି ହେବାର୍ ବେଲେ ମୁଇଁ ନି ଖାଇବାର୍। ଦେଖି ପାରୁଥିବେ କେନ୍ତା ଏକଲା ଏକଲା ଖାଇ ଦଉଛନ୍, ମତେ ଖଣ୍ଡେ ବି ନି ଦେବାର୍। ସୁନ୍ଦରଗଡ଼ର ଫେମସ୍। ହଁ, ଇ ଦୁକାନଟା ହେଲା ସୁନ୍ଦରଗଡ଼ର ମାନେ ଫେମସ୍ ସିଙ୍ଗଡ଼ା ବରା ଦୁକାନ, ସମୋସା ବରା ଦୁକାନ। ଆଉ ଇଟା ଅଛେ ଆମର ଇବ୍ ନଦୀ କୂଲେ କୂଲେ ଅଛେ, ତରାଥି ଅଛେ। ଆଉ ଯେତ୍କି ଭିଡ଼ ଅଛନ୍ ଦେଖିକିରି ଜାନି ପାରୁଥିବେ, ଅଧା ଖାଇ ଖୁଆକିରି ବି ପଲାଲେନ। ଆଉ ଗାଡ଼ି ତ ପୁରା ବହୁତ ଦୂର ଲାଗିଛେ ଖାଇବାର୍ ଲାଗି। ପାର୍ସଲ ବି ନେଇକିରି ଯାଉଛନ୍। ଏନ୍ତେ ଦେଖବାର୍କେ ଗଲେ ଜାଗା ବି ନିନ, ଫିର୍ ବି ଲୋକ୍ ଖାଇବାର୍ ଲାଗି ନି ଅଟକୁଛନ୍। ଆର୍ ଦେଖି ପାରୁଥିବେ କେନ୍ତା ଠିଆ ଠିଆ ଖାଇ ଦଉଛନ୍। ତ ଏଇଟା ଆସିଥିଲୁ ନ ସୁନ୍ଦରଗଡ଼ନୁ ପାର୍ ହେଇକରି, ଆଉ ବର୍ଷା ଦେଖ କେନ୍ତା କରୁଛେ। ପୁରା ଜୋରସୋର ପୁରା ବର୍ଷା ହେଲା, ପୁରା ତରସର ଅଟକିନୁ ଏଇ ଜାଗାରେ, ନାଇଁ ହୋ? ତରସର ପାଇଲୁ ଗୁଟେ ଜାଗାଟେ, ନହେଲେ ପୁରା ଭିଜି ଯାଇଛୁ, ଜାଣିଲୁ। ଆମକେ ଲାଗଲା ଆକ୍ଚୁଆଲି ବର୍ଷା ତ ଆଉଛେ, ଥଣ୍ଡା ଥଣ୍ଡା ମୌସମ ଲାଗୁଥିଲା, ପବନ ବି ଆସୁଥିଲା, ତ ଲାଗୁଥିଲା ବର୍ଷା କେନ୍ତି ଆଉଛେ ବୋଲି, ବାକି ଆସି ବି ଗଲା। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଏଇଟା ଘରକେ, ଶାଶ ଘରକେ। ମୁଇଁ ବଲଉଛେଁ ମୋର୍ ରୁମ୍କେ। ଆ ଦେଖ, ଆମର ଗୁଟେ ଗଧ ଆଇଛେ ଏଇଟା। ହାଏ କରିଦେବୁ, ହାଏ କରିଦେ। ଚିହ୍ନିଛ କା ସେ ଯେନ୍ କେନ୍ଦୁ ଟୁଲି ଯେନ୍ ଯାଉଥିଲା, ଝୁଲାତି ଯେନ୍ ଧରିଥିଲା ଯେ, ଇଟା ସେ ପିଲା ଏ। ତ ଏଇଟା ଆମର ଆଜିର ଭାତ ଶାଗ ଦେଇଛନ୍, ଏଇଟା ଆମର ସ୍ୱାତି ବନେଇଛନ୍। ନି, ନି, ମୋର୍ ଶାଶ ବନେଇଛନ୍। ମୋର୍ ଶାଶ ବନେଇଛନ୍। ଦାଏଲ୍, ଏଇଟା ହେଲା କାଣା ଏଇଟା? ମୂଲା ମୁଲି କାଣା ଅଛି ନା? ଚନା, ଟମାଟର ଖଟା, ଏଇଟା କରଲା ଆଉ ଭାତ।